150 तुम्हारा यार। समझ के मेहमान तो आया है, तेरा काम बिज़ी हो जाए, मगर पड़ा है जो पर्स में उसकी नोट, तो नोट पड़ी है। मैं पर्स नहीं पकड़ता हूँ, ठीक है? Guys, welcome back to my channel. ସମସ୍ତ ଉପସ୍ଥିତ ସମସ୍ତ ସଭ୍ୟ ସଭ୍ୟା, ୱାର୍ଡ ସଭ୍ୟ ସଭ୍ୟା, ସମସ୍ତଙ୍କୁ। କେନ୍ ହେଲା? ହଏ, ଭଲ୍ ଲାଗୁଛେ ଯେ। Hey guys, welcome back to my channel Dolly Roli Lifestyle ରେ। ଆଉ ଆପଣ ସମସ୍ତେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲ୍ ଅଛେଁ। ତ ଇଟା ଯେନ୍ ଭିଡ଼ିଓ ଦେଖୁଛନ୍ ଆପଣମାନେ, ଇଟା ଥିଲା ରବିବାର ଦିନର ଭିଡ଼ିଓ ଆଉ ସୋମବାର ଦିନର ଭିଡ଼ିଓ, ଦୁଇଟା ଯାକର ମିକ୍ସ ହେଇକିନା ଅଛେ। ଯେନ୍ଟା କି ଆଜି ହଉଛେ ମଙ୍ଗଳବାର ଆଉ ମୁଇଁ ଇଟା 4 ବାଜିଗଲାନ, ରାତିକା 4 ବାଜିଛେ। ଆଉ ଇଟା ମୁଇଁ ଭଏସ୍ ଓଭର୍ ଦଉଛେଁ, କା'ଯେ କି ମତେ ଟାଇମ୍ ହିଁ ନି ମିଲେ ଭିଡ଼ିଓ ଏଡ଼ିଟିଂ କରବାର୍ ଲାଗି। ତ ଇଟା ହିଁ ଭଲ୍ ଟାଇମ୍ ଏ କହ। ତ ଇଟା ମୁଇଁ ଉଠି ଯାଇଥିଲି ନା, ବେଲକେ ନା ଭିଡ଼ିଓ ଟିକେ ମତେ ଝୁମରା ନି ଲାଗୁଥିଲା, ତ ଭିଡ଼ିଓ ଟିକେ ସୁଟ୍ କରିଦେଇଛେଁ। ଆଉ ଇଟା ଯେନ୍ ଜିଜୁ ଘରେ ବି ଆସି ଯାଇଥିଲେ ନ, ଜିଜୁ ଘରେ ବେଲେ ଦିଦିକେ ନେଇକରି ତ ଛାଡ଼ି ଦେଇଥିଲେ, ଆଉ ଆର ଦିନ ବି ନେଇ ଆସିଲେ ଜିଜୁ, ଆଉ ଆର ଦିନ ଆସି ଯାଇଥିଲେ ନ। ତ ଇଟା ବାବା ଶାଗ୍ ସବଜି ନେଇକିନା ଆସିଛନ୍ ବଜାରରୁ, ଦେଖିପାରୁଥିବେ। ଆଉ ଆଗକେ ଆପଣମାନେ ଭିଡ଼ିଓଟା ଦେଖୁନ୍। 150 तुम्हारा यार। समझ के मेहमान तो आया है, तेरा काम बिज़ी हो जाए, मगर पड़ा है जो पर्स में उसकी नोट, तो नोट पड़ी है। मैं पर्स नहीं पकड़ता हूँ, ठीक है? पड़ा है तो जेब में उसमें नोट कुछ चढ़ा दे। नहीं, नहीं बाबा, दे दिया बस, जितना था मेरे पास उतना ही दिया। 50 तो कहूँ ज़्यादा नहीं। नहीं, नहीं, रहता तो दे देता है। पड़ी है 50 टुमकिया। नहीं है, 1 रुपया भी नहीं है। चढ़ाओ, अगले साल आएंगे तो चढ़ाना। ठीक है। काम पक्का होगा तो 100 रुपया देना अगले बार। नाराज तो नहीं? नहीं, नहीं। जेब में रख लो। पहले लेना मंगल दिन। मंगल दिन। दो अगरबत्ती जला के। याद रख, काम पक्का रहेगा। क्या जा संकल्प? ले लो, लो, 10 रुपये। तो हमारी दुआ किसी को देना नहीं, विश्वास देखना, गुस्सा तो नहीं लेंगे। ओके। नाराज तो नहीं है? नहीं, नहीं, नाराज नहीं। काम। कौन है ये लोग? कहाँ से आते हैं ये? ଓ ମାଇ ଗଡ୍, ତ ଆପଣମାନେ ଖୁଦ୍ ହିଁ ଦେଖିପାରୁଥିବେ ବାବାଟା କେନ୍ତା ଠକ ବାବା। ତ ଇମାନେ ହାତ୍ ଦେଖେଇଥିଲେ ସେ ବାବା ନ କି ମୋର୍ ବିହା ନାଇଁ ହେବାର୍ ଆଉ ମତେ ଟୁକେଲ୍ ମାନେ ନାଇଁ ମିଲବାର୍ କହିକିନା। ତ ସେ ବାବା କାଣା କହେଲା ଆପଣମାନେ ଜାନିଛନ୍? ତତେ ଗୁଟେ ଶନି ଗ୍ରହ ଲାଗିଛେ, ତ ସେଥିର୍ଲାଗି ଝିଅ ନାଇଁ ମିଲବାର୍ ବୋଲିକିନା କହୁଥିଲେ, ଯେନ୍କି ଖୁଦ୍ ହିଁ ବିହା ହେଇକରି ଅଛନ୍। ଭାବନ୍, ଏନ୍ତା ବି ଲୋକ୍ ମାନେ ଥିସନ୍ ଆଜିକାଲି ଦୁନିଆରେ କି ଠକି ଠକି ବୁଲୁଛନ୍। ଆଉ ପଇସା ନେବାର୍ ଲାଗି ଦେଖୁନ୍ କେତେ କାଣା କହୁଛେ ସେ କି ନିଜେ ପକେଟ୍ରୁ ଆନ ଆନ କହିକିନା। ତ ଆଉ କାଣା କର୍ମା କହନ୍, ହେ କି ନି? Hey guys, welcome back to my channel Dolly Roli Lifestyle ରେ। ଆଉ ଆପଣ ସମସ୍ତେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲ୍ ଅଛେଁ। ତ କାଲିର୍ କାଣା ହେଲା, ସନ୍ଧ୍ୟାରେ ଟିକେ ବଜାର କଲୁ। ବଜାର କରି ସାରଲା ବାଦ୍ ମାନେ ବାବାକେ ଦେଖଲେ ଆପଣମାନେ, ସବଜି କେତେ ନି କେତେ ଆନି ଦେଇଥିଲେ ଏନ୍ତା ବି। ତ ଆମେ ବି ସେଟା ଟିକେ ଆନିକିନା ଆସ୍ଲୁ। ଆଉ ମୁଇଁ ସନ୍ଧ୍ୟାରେ ପଲେଇ ଆସିଥିଲି ନ ଘର୍। ଆଜି ଯିବାର ଅଛେ ମତେ ମିଟିଂ, ମାନେ 10 କିଲୋମିଟରକେ ଯିବାର ଲାଗ୍ବା ମିଟିଂ ଯିବାର୍କେ ହେଲେ। ତ ସେନ୍ତା ଏ, ମାନେ 3 ଦିନ୍ ହେବା, ତ ସେଥିର୍ଲାଗି ମୁଇଁ ପଲେଇ ଆସ୍ଲି। ଚାଲୁନ୍ ଠିକ୍, ମୁଇଁ ଗାଧି ଗୁଧା କରି ପଲେଇ ଆଇସି। ଆଜି ସୋମବାର ଯେହେତୁ, ତ ମୁଇଁ ଘର୍ ଝାଡ଼ୁ ଝୁଡ଼ା ବି ଲଗେଇ ସାରିଲିନ, ଆଉ ପୋଛା ପୋଛି ବି କରି ସାରିଥିଲିନ। ତ ଚାଲୁନ୍ ଫଟାକ୍ ସେ ଯାଇକିନା ଗାଧିକିନା ପଲେଇ ଆସ୍ମା, ଆଉ ରେଡ଼ି ଫେଡ଼ି ହେଇକରି ଯିମା ଆଉ କାଣା। ଆଜି ହେନ୍ତା ବି 10 ବଜେ ଯିବାର୍ ଲାଗ୍ବା ଆମ୍କେ। ତ ଚାଲୁନ୍ ଫିର୍ ଗାଧିକିନା ଆପଣମାନଙ୍କର ସାଙ୍ଗେ ଦେଖା କରୁଛେଁ। ତ ଏଇଟା ଆମେ ପହଞ୍ଚି ଯାଇଥିନୁ ନ ଟ୍ରେନିଂ ସେଣ୍ଟର, ଯେନ୍ଟା କି ମାନେ ଟୁ ଫ୍ଲୋର୍, ସେନକେ ପହଞ୍ଚି ଯାଇଥିନୁ, ମାନେ ହେନ ଏକା ମିଟିଂ ହେବା। ତ ଏଇଟା ସମସ୍ତେ ମାନେ ଆମର୍ ଯେତେ ବି ଅଛନ୍ ତ ଆସି ନାଇଁ ଥିଲେ କହ, ମାନେ ଟିକେ କମ୍ ଲୋକ୍ ଆସିଥିଲେ, ବେଶୀ ଲୋକ୍ ନାଇଁ ଆସିଥି, ତ ସେଥିର୍ଲାଗି ମିଟିଂ ନାଇଁ ହଉଥିଲା। ତ ଏଇଟା ଆମେ କାଣା କରସନ୍ କି ଉପରେ ଟିକେ ବୁଲାବୁଲି କରୁଥିନୁ, ଆଉ ସେ ସାଇଡ଼୍ ଦେଖିପାରୁଥିବେ ସେନ ଖାନା ବନୁଛେ ଆମର୍ ଲାଗି ଖୁଦ୍। ତ ବନେଇଥିଲା କାଣା, କୋବି, ଆଲୁ ଆଉ ପନିର୍ ଆଉ ଦାଏଲ୍ ଆଉ ଖଟ୍ଟା ବନେଇଥିଲା, ବସ୍ ସେତ୍କି ଏ। ଆଉ ଏଇଟା ଟ୍ରେନିଂ ସେଣ୍ଟର, ଯେତିକି ବାକି ଲୋକମାନେ ଆସି ଆସି ପହଞ୍ଚି ଗଲେନ ଇନ। ଆଉ ଏଇଟା ଆର୍ କେତେ, ମାନେ କେତେ ଜଣ ନାଇଁ ଆସିଥିଲେ, ତ ସେଟା ଆମେ ଉପରକେ ଟିକେ ବୁଲବାର୍ ଲାଗି ଆସିଥିଲୁ। ଏଇଟା ପୁରା ଉପରେ, ଛତ୍ ଉପର। ତ ଏଇଟା କାଣା କହେସନ୍ କି ବ୍ଲକରେ ହଉଛେ ଟ୍ରେନିଂଟା। ତ ଆମେ ଇନ ହିଁ ଥିନୁ ଅଟକି। ଏଇଟା ବାହାରର ଭିଉ ଟିକେ ଆପଣମାନକେ ଦେଖଉଥିନି ଜଷ୍ଟ ଏନ୍ତା ନର୍ମାଲି କହ। ତ ଦେଖଲେ ତ ଆପଣମାନେ। ହଁ, ମୁଁ ପ୍ରାର୍ଥନା କରିବି। ସମସ୍ତ ଉପସ୍ଥିତ ସମସ୍ତ ସଭ୍ୟ ସଭ୍ୟା, ୱାର୍ଡ ସଭ୍ୟ ସଭ୍ୟା, ସମସ୍ତଙ୍କୁ ହାର୍ଦ୍ଦିକ ଅଭିନନ୍ଦନ ଏବଂ ଏହି 3 ଦିନିଆ ତାଲିମ ପାଇଁ 31/1/2023ରୁ 1/2/2023 ପର୍ଯ୍ୟନ୍ତ ବିଶେଷ କରି ୱାର୍ଡ ସଭ୍ୟମାନଙ୍କର ପ୍ରାରମ୍ଭିକ ପ୍ରଶିକ୍ଷଣ କାର୍ଯ୍ୟକ୍ରମକୁ ଆପଣମାନଙ୍କୁ ସ୍ୱାଗତ କରୁଛି ଏବଂ ଅଭିନନ୍ଦନ କରୁଛି। ଆଉ ଇଟା ଟ୍ରେନିଂ ଖତମ୍ ହେଲା ବାଦରେ ଆମେ ଖାଇଲୁ ଖାନା। ଫାଇନାଲି 2 ବଜେ ଖାନା ଖାଇଛୁ ଆଜି। କାଣା କର୍ମା କହ କିନି? ଏନ୍ତା ଟ୍ରେନିଂ ଯଦି ହେବା ବେଲେ ନା, ଖାନା ବି ଖାଇ ନି ଲାଗି। ତ ସେନ୍ତା ତ ଇନ ଆଟ ଖଲି ମାନେ ନିଜେ ହିଁ ଧରିକିନା ନା ସେନକେ ଗନୁ ଆଉ ଆମେ ଆନ୍ନୁ ଇନ। ଆଉ ବସ୍ ମୁଇଁ ତ ବଫେ ସିଷ୍ଟମ୍ ବାଗିର୍ ଠିଆ ଉଠି କରି ଏକା ଖାଇଲି। ବସ୍, ଚପଲକେ ଖୁଲିଦେଲି, ଜୁତା ପିନ୍ଧିଥିଲି ତ ଜୁତାକେ ଖୁଲିଦେଲି ତାର୍ ଟାଇମ୍ରେ ଦେଖୁନ୍। ବୋରିଂ ଲାଗଲା ନା। ତ ସିଆଡ଼େ ନା ଟ୍ରେନିଂ ଚାଲୁଥିଲା, ବଟ୍ ମୁଇଁ ନାଇଁ ଗଲି। ଆଉ ଇନ ଯେନ୍ ଆମର୍ ଦିଦି ଅଛନ୍, ସେମାନଙ୍କର୍ ଛୁଆ କାନ୍ଦୁଥିଲା ନା, ତ ସେଥିର୍ଲାଗି ଆମେ ଟିକେ ଇନ ବସି ପଡ଼ଲୁ। ଫିର୍ ଘରକେ ପଲେଇ ଆସ୍ଲୁ ରିଟର୍ନ। ତ ଜଷ୍ଟ ଏବେକା ଆମେ ପହଞ୍ଚି ସାରଲୁ ଘର୍। ଦେଖି ପାରୁଥିବେ ପସିନା କେତେ ନି କେତେ ମାନେ ବାହାରି ଯାଉଛେ ନା। ହେନ୍ତା ବି ମାନେ ଖରା ମାସ୍ ଷ୍ଟାର୍ଟ ହେଇଗଲାନ ଯେହେତୁ, ତ ଗରମ ବି ଷ୍ଟାର୍ଟ ହେଇଗଲାନ। ଦେଖି ପାରୁଥିବେ, ଜଷ୍ଟ ଏବେ ଏଖା ଆସୁଛୁ ଆମେ ଘରକେ। ଆଉ ତ ଚାଲୁନ୍, ଟିକେ ଫ୍ରେଶ୍ ଫ୍ରାଶ୍ ହେଇକିନା ମୁଇଁ ଆପଣମାନଙ୍କର ସାଙ୍ଗେ କଥା ଲାଗବି। ହେ ଗାଇସ୍, ତ ଏବେ ହେଇଗଲାନ ଟାଇମ୍ 7, ମାନେ 8 ବାଜସିନ ରାତି, ଆଉ ପୁରା ରାତି ହେଇଗଲାନ। ଆଉ ମୁଇଁ ନା ଶୁଇକରି ଏବେ ଜଷ୍ଟ ଏଖା ଉଠଲି। ମତେ ଭଲ୍ ନି ଲାଗଲା, ମାନେ ଟିକେ କାଣା କହେସନ୍ କି ମୁଡ୍ ଟିକେ ଦର୍ଦ ହେଇଗଲା। ତ ମୁଇଁ ଏବେ ଏଖା ଜଷ୍ଟ ଉଠଲି। ତ ଦିଦି ବି ଖାନା ବନେଇଛନ୍ ନା, ତ କାଣା ବନେଇଛନ୍ ସେଟା ବି ଆପଣମାନକେ ମୁଇଁ ଦେଖେଇଦେମି। ପ୍ଲସ୍ ଦେଖୁନ୍, ଆମର୍ ବାବୁ ଇନ ପଢୁଛନ୍। ମାନେ ରାତି ହେଇଗଲାନ ହେନ୍ତା ବି, ଆଉ ଇମାନେ ନା ମତେ ଆନିକିନା ଘରେ ଛାଡ଼ିଥିଲେ, ଆଉ ଫିର୍ ଚାଲଲେ, ଆମର୍ ଗାଁ ଯାଇଛନ୍। ମାନେ ଏବେ ଏକା ଆସ୍ବେ ନା କହ, ମାନେ ଆମେ 3 ବଜେ ଆସି ଯାଇଥିନୁ ନା, 3, ସରି, 4 ବଜେ, 3:30 କି 4 ପାଖାପାଖି ଆମେ ଆସି ଯାଇଥିନୁ ନା। ତ ଏମାନେ ମତେ ଆନିକିନା ଛାଡ଼ିଦେଲେ ଆଉ ଫିର୍ ପଲାଲେନ। ତ ଆଉ କାଣା କର୍ମା, କାମ୍ ହିଁ ଏନ୍ତା ଅଛି, ମାନେ ଘର୍ ବନା ଚାଲିଛେ ନା, ତ ସିଆଡ଼େ ଟିକେ ଦେଖ୍ ରେଖ୍ ନି କଲେ ହୁଏନି। ତ ସେନ୍ତା ଏ। ତ ଚାଲୁନ୍, ଦିଦି କାଣା ବନେଇଛନ୍ ଆଜି, ମାନେ ହେନ୍ତା, ତ ଆପଣମାନକେ ଟିକେ ଦେଖେଇ ଦେସି। ଆଉ ଇନ ତ ବାବୁ ପଢୁଛନ୍। କାଣା ପଢୁଛ ବାବୁ? ଓଡ଼ିଆ। ଓଡ଼ିଆ। ତ ଚାଲୁନ୍, ମୁଇଁ ତ ଏଛେନ୍ ଟିକେ ଟାୟାର୍ଡ ହେଇଯାଇଥିଲି ନ ପୁରା, ଆଉ ସାୟଦ୍ ଭିଡିଓଟା ବହୁତ କାଣା କହେସନ୍ କି ଲମ୍ବି ହେଇଯାଇଥିବା ନ। ତ ଦେଖମା କାଣା କାଣା ହେଇଛେ ଘରେ ଆଜି। ତ ଇଟା ଦେଖୁନ୍ ଖଟ୍ଟା, ତାର୍ ସାଇଡ୍ ଇଟା ତରକାରୀ, ସାଙ୍ଗେ ଭାତ୍, ଦାଲ୍, ତ ଇଟା ବନା ହେଇଥିଲା। ଆଉ ନା ଶାଶୁ ମା ଯାଇଥିଲେ ତାଙ୍କର୍ ଗାଁ, ତାଙ୍କର୍ ବାପା ଘର୍ ଗାଁ, ତ ସିଆଡ଼ୁ ଆନିକିନା ଆସିଛନ୍ ମୁର୍ରା, ମିଠା, ପିଠା, ଚାଉଲ୍, କାଣା କାଣା ଆନିକିନା ଆସିଛନ୍। ତ ଇଟା ଆମର୍ କମରାରେ ହିଁ ରଖିଦେଇଥିଲେ, ତ ମତେ ଟିକେ ଦେଖଉଥିଲେ। ଆଉ ଇମାନେ ବି ଏତେ ଯାକର୍ ଆସି ଯାଇଥିଲେ ନ। ବସ୍ ମୁର୍ରା ଗୁଟେ ଆନି ଦେଇଛନ୍। ଚାଲୁନ୍ ଫିର୍ ଖାଏମା ମୁର୍ମୁରା ଟିକେ। ଟିକେ ରଚେ ହେନ୍ତା ଆନି ଦେସନ୍, ବସ୍ ଯାହିଁ ବି ଯାଇଥିସନ୍ ନା, ତ ହେନ୍ତା କିଛି କିଛି ଆନି ଦେସନ୍ ଖାଇବାର୍ ଲାଗି। ତ କାଣା କର୍ମା ଆଉ, ଯାହିଁ ବି ଯାଏସନ୍ ନାଇଁ ମାନେ, ତ କିଛି ନା କିଛି ଗୁଟେ ଧରିକିନା ଆଇସନ୍। ଆଉ ଆଜ୍ ବି ଆନି ଦେଇଛନ୍ ଦେଖୁନ୍ ମୁର୍ମୁରା। ତ ଖାଏମା ମୁର୍ମୁରା ଆଉ କାଣା। ଆପଣମାନେ ବି ଆସୁନ୍ ମୋର୍ ସାଙ୍ଗେ ଖାଇବାର୍ ଲାଗି ମୁର୍ମୁରା। ଆଉ ମୋର୍ ଚେହେରାରୁ ଆପଣମାନେ ଜାନିପାରୁଥିବେ କେନ୍ତା ଲାଗୁଛେ ମୁଇଁ। ଆଉ ଇଟା ଖାଉଛେ ମିକ୍ସଚର୍। ମାନେ ଜଷ୍ଟ ଏବେ ଆସଲେ। ଆଉ ବାଇକ୍ ରଖି ଦଉଛନ୍ ଘରେ। ତ ଚାଲୁନ୍, ମୁର୍ମୁରା ଗୁଟେ ଖାଏମା। ତ ମୁର୍ମୁରା ଖାଇ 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 ନା, ପୁରା ନି କହ, ମାନେ ଇମାନେ ଆନି ଦେଇଥିଲେ ବେଲକେ ମୁଇଁ ଖାଇଦେସି। ଯେବେ ବି ନା ଯାହିଁ ଯାଏସନ୍ ତ ମୁଇଁ ଖାଇଦେସି ଟିକେ। ଆଉ ସେନ ନା ମୁଇଁ ଟିକେ ବି ହଉ ନାଇଁ, ମାନେ ଛୋଟ୍ଟା ମିଠା ଗୁଟେ ବି ଯଦି ହଉ ବେଲେ ନା ମୁଇଁ ଶାଶୁ ମାକେ, ବାବୁକେ ଟିକେ ଟିକେ ଦେଇଦେସି। ତ ସେନ୍ତା ତ ଏଇଟା ଫାଡ଼ଲି ଆଉ ଶାଶୁ ମାକେ ବି ଟିକେ ଦେଇଦେଲି। ମତେ ଭଲ୍ ନି ଲାଗେ କେନ୍ତା ଯେ ଏକ୍ଲା ଖାଇବାର୍ ଲାଗି। ହଁ, ଯଦି ନର୍ମାଲି କହ, ଯଦି ନାଇଁ ଥିଲେ ଶାଶୁ ମା ପାଖେ ତ ନାଇଁ ଦିଏ, ଆଉ ଯଦି ପାଖେ ଥିଲେ ବେଲକେ ମୁଇଁ ଦେଇଦେସି। ତ ହେଟା କିଛି ଖାସ୍ ବାତ୍ ନାଇଁ ସେ ହେନ୍ତା ବି। ଆଉ ଇମାନକେ କହୁଥିଲେ ଇଟା କି ମତେ ସେ ସାର୍ ଫୋନ୍ କଲାନ କହିକିନା। ତ ଇମାନେ ନା ବାହାରେ ଜବ୍ କରସନ୍ ବେଲକେ ନା ବାହାରେ କାଣା କରସନ୍ କି ସିଗ୍ନେଚର୍ ଦେଇକିନା ଆସନ୍। ଆଉ ମାସେକ୍, ବର୍ଷେକ୍, 6 ମାସ୍ ଏନ୍ତା ମାନେ ରହିକିନା ଯିମି କହିକିନା ନା ସିଗ୍ନେଚର୍ କରିକିନା ଆଏସନ୍। ତ ସେଟା ହିଁ କହୁଥିଲେ ମାନେ କି ମତେ ଯିବାର୍ ଲାଗ୍ବାନ ଏବେ କହିକିନା, ଟାଇମ୍ ଆସିଗଲାନ ହେନ୍ତା ବି କହିକିନା। ତ କହୁଥିଲେ, ମୁଇଁ ମାନେ ଟିକେ ଇମୋସନାଲ୍ ହେଇଗଲି ଏଇ ଟାଇମ୍ରେ। ଆଉ କାଣା କହେମି, ତ ଇଟା ଘରେ ଖାଇକିନା ଆସିଛନ୍ କହେଲେ ବେଲକେ ନା ଟିକେ ଇଟା ମୁରମୁରା ହେଲେ ଟିକେ ଖାଇଦିଅ, ଖାଇଦିଅ କହେଲି ଯେ, ନାଇଁ ନାଇଁ, ମୁଇଁ ଖାଇକିନା ଆସିଛେ, ଖାଇକିନା ଆସିଛେ କହୁଥିଲେ। ତ ଭିଡ଼ିଓଟା ଆପଣମାନକେ ଭଲ୍ ଲାଗିଥିବା କି ନାଇଁ ଲାଗ୍ବା, ସେଟା କହି ନାଇଁ ପାରେ। ଆଉ ଯଦି ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍ ଟିକେ ଦେଇଦେବେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ବିଲକୁଲ୍ ନାଇଁ ଭୁଲବେ, ଆଉ କମେଣ୍ଟ କରବେ ଆପଣମାନକେ କେନ୍ତା ଲାଗଲା ଭିଡ଼ିଓଟା। ତ ଭିଡ଼ିଓ ବି ବେଶୀ ଲେଟ୍ ହେଇଗଲାନ ବହୁତଟେ, ମାନେ ବହୁତଟେ ଲମ୍ବା ହେଇଗଲେ ନା ଆପଣମାନକେ ବି ଦେଖବାକେ କାଣା କହେସନ୍ କି ବୋର୍ ଲାଗ୍ବା। ତ ମୁଇଁ ସେଥିର୍ ଲାଗି ନା ଟିକେ ସର୍ଟକଟ୍ରେ ଦେବାର୍କେ ବହୁତଟେ କୋସିସ୍ କରସି, ଆଉ ମୋର୍ ହରେକ୍ ଭିଡ଼ିଓ ଥି ହେନ୍ତା ଅଛେ ବି। ତ ଚାଲୁନ୍, ଭିଡ଼ିଓଟା ଇନ ହିଁ ଏଣ୍ଡ କରମାନ, ଆଉ ଗୋଟେ ନ୍ୟୁ ବ୍ଲଗ୍କେ ସାଥ ଆପଣମାନଙ୍କର ସାଙ୍ଗେ ଦେଖା କରମି, ଯେନ୍ଟା କି ନ୍ୟୁ ଫ୍ରେଶ୍ ବ୍ଲଗ୍ ସାଙ୍ଗେ। ତ ସେତେବେଲେ ଯାକର ଟାଟା, ବାଏ ବାଏ। ଆଉ ହଁ, ପ୍ଲିଜ୍ ଯେନ୍ମାନେ ବି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ସେମାନକେ ଦିଲ୍ ସେ thank you. ଆଉ ଯେନ୍ମାନେ ନୁହେଁ କରନ୍, ସେମାନକେ ପ୍ଲିଜ୍ ରିକ୍ୱେଷ୍ଟ ରହେଲା କି ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ ଗୁଟେ କରିଦିଅନ୍ ଆଉ ଭିଡ଼ିଓଟା ଫୁଲ୍ ୱାଚ୍ କରୁନ୍, ଯେନ୍ତିକି ମୋର୍ ୱାଚ୍ ଟାଇମ୍ ବି ପୁରା ହେଇଯିବା ଆଉ ସବସ୍କ୍ରାଇବର୍ ବି କମ୍ପ୍ଲିଟ୍ ହେଇଯିବା। ତ ପ୍ଲିଜ୍ ଟିକେ ସପୋର୍ଟ କରୁନ୍ ୟାର୍, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍। ତ ରହିଲି, ଜୟ ମା ମାଣିକେଶ୍ୱରୀ।